ହଁ। ପୁରା ଗୁଟେ। ରାଧେ ରାଧେ, ଗୁଡ୍ ମର୍ଣ୍ଣିଂ ସମସ୍ତଙ୍କୁ ମୋର୍ ଜୁହାର, ଜୟ ମା ସମଲେଇ। ଆଉ ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ, ବହୁତ ବହୁତ ଭଲରେ ଥିବେ। ଆଉ ଚାଲୁନ୍, ଆଜିର ଭିଡ଼ିଓକେ ଷ୍ଟାର୍ଟ କର୍ମା। ଆଜି ହଉଛେ ଶନିବାର। ଆଉ ଦେଖାମି ମୋର୍ ଡେଲି ରୁଟିନ୍ ଭିଡ଼ିଓ ଯେନ୍ଟା ବି କରିଥିସି ଟିକେ ଟିକେ ଆପଣମାନଙ୍କର ସାଙ୍ଗେ ସବୁ ଆଜି ମୁଇଁ ସେୟାର କର୍ମି। ଆର୍ ନୂଆ ହେଇକି ଯେନ୍ମାନେ ଯୋଡ଼ି ହେଇଛନ୍ ମୋର୍ ଚ୍ୟାନେଲ୍, ଜଲ୍ଦି ଜଲ୍ଦି ଯାଇକି ଟିକେ ଫାର୍ଷ୍ଟ ସବସ୍କ୍ରାଇବ୍ କରିଦଉନ୍। ତ ପୂଜା ମୁଇଁ କରିସାରିଛେଁ। ଆଜି ଭୋଗ ଲଗେଇଥିଲି ମୁଇଁ ମୁଗ୍ ସିଝା ଆଉ କଦଳୀ ଭୋଗ। ଆଉ ସିଧା ପଲେଇ ଆସିଲି ମୁଇଁ କିଚେନ୍କେ। ଆଉ କିଚେନ୍ରେ ଇଟା ଦେଖୁନ୍, ମୁଗ୍ ସିଝା କୁକର୍ରେ ବନେଇଥିଲି, ତ ସେଟା ମୁଇଁ ଫାର୍ଷ୍ଟ ରଖିଦଉଛେଁ। କାଁ ହେଲେ କି ଇଥିରେ ମତେ ଫିର୍ ବନାବାର ଅଛେ ଡାଲି। ତ ଭୋଗ ତ ଲଗେଇ ସାରିଲିନ, ଏଥିରେ ରଖିଦେଇଥିମି ଆଉ ଏଇଟା ଫ୍ରିଜରେ ଭରି ଦେଇଥିମି ମୁଗ୍ ସିଝାକେ। ଆଉ ରନ୍ଧାବଢ଼ା ସବୁ ଚାଲିଛେ, ଭାତ ହେଇ ସାରିଲାନ, ଆଉ ଇଟା ଡାଲି ବସାମି, ଆଉ ମୁନଗା ଶାଗ୍ ଫିର୍ ରାନ୍ଧମି। ଆଉ ମା ବାପା ନିକେ ମତେ ଶାଗ୍ କେତେ ପ୍ରକାରର୍ ଆନି ଦେଇଥିଲେ, ଆଉ କାଣା କାଣା ଯେ ମୁଇଁ ଆପଣମାନଙ୍କୁ ଦେଖାମି, ଆଗକେ ଦେଖୁଥାଉନ୍, ସେଟା ପଛେ ଦେଖାମି। କାଲି ଆସିଥିଲେ, ତ ହେଟା ସବୁ ଅଛେ ଶାଗ୍ ମାନେ। ଆଉ କେଡ଼େଟେ ପଣସ ଆନି ଦେଇଛନ୍ ପାଚଲାଟା, ବେଲେ ଭଲ୍ସେ ନି ପାଚିଥାଇ, ଫାଡ଼ି କରି ଆନି ଦେଇଛନ୍, ହିନେ ଆମେ ଖାଏମୁ ସେଟା। ଫାଡ଼ି କରି ବେଲେ ଏଇଟା ଫାଲ୍ କରାହେଇଛେ, ତାର୍ ଭିତରଟା ସବୁ ବାହାର୍ କର୍ମୁ ଆଜି ମଞ୍ଜି। ଟିକେ ଟିକେ ପାଚି ଆଇଲାନ, ସନ୍ଧ୍ୟାଆଡ଼େ ଭଲ୍ସେ ପାଚି ଗଲେ ବାହାର୍ କର୍ମୁ। ଆଜି ବାବୁ ବି ଘରେ ଅଛେ, ଶନିବାର ସ୍କୁଲ୍ ନି ଯାଇ। ଆଜ୍ଞା ବି ଆଜି ଆସିଛନ୍, ଦିଲ୍ଲୀ ଯାଇଥିଲେ ତ ଦିଲ୍ଲୀରୁ ଫିରଲେ ଆଉ ଇନକେ ଆସିଛନ୍। ଆଉ ବାବୁର୍ ଲାଗି ନିକେ ହେଟା ସେ ଜେଲି ଚକୋଲେଟ୍ ଯେନ୍ ନି ଆସେ କେଁ, ଜେଲି ବଲ୍ ମାନେ ଆନି ଦେଇଛନ୍ ବେଲେ ସେ ବହୁତ୍ ଖୁସ୍ ଖାଇବାର୍ ଥି ସେ ଜେଲି ଚକୋଲେଟ୍। ତ ଇଟା ଦେଖୁନ୍, ମୁଇଁ ବାଇଗନ୍ଟେ, ତାପରେ ଫ୍ରିଜରେ ଥିଲା ନିକେଁ ସବୁ ଟିକେ ଟିକେ ବାହାର୍ କରିଛେଁ, ଡାଲିରେ ପକେଇଦେମି, ଡାଲମା ଏନ୍ତା ଖାଇଲେ ଭଲ୍ ଲାଗ୍ବା ବୋଲି। ତ ଡାଲି ହେଟା ଧୁଇକରି କୁକର୍ ନେ ଦେଲିନ, ଆରୁ ବାଇଗନ୍, ଆଲୁ, ଗାଜର୍ ଟିକେ, ଟମାଟୋ, ସବୁ ଟିକେ ଟିକେ ତାର୍ ମାନେ ପକେଇଦେମି। ମୁନଗା ଶାଗ୍ ବି ଆଜି ରାନ୍ଧମି। ମୋର୍ ମା ବାପା ଯେନ୍ ଆସିଥିଲେ କାଲି ଆନି ଦେଇଛନ୍ ବେଲେ ସେ ମୁନଗା ଶାଗ୍, ସେଥିରେ ବି ବାଇଗନ୍ ଟିକେ, ବଡ଼ି, ପିଆଜ୍ ଦେଇକରି ରାନ୍ଧମି ବୋଲଛେଁ। ଏବେ ଦିନେ ରାନ୍ଧିଥିଲି ଯେ ସେଥିରେ ନିକେଁ କିଛି ନି ଦେଇ, ତାର୍ ମାନେ ବାଇଗନ୍, ବଡ଼ି କିଛି ନି ଲଗେଇଥି। ଆଜି କେନା ଶାଗ୍ ବି ରାନ୍ଧମି, ଆମର୍ ବାରିଆଡ଼େ ହେଇଛେ, ଆନି ଦେଇଥିଲେ। ଏଥର ଯେ ନିକେଁ ବ୍ଲଗ୍ ଭିଡ଼ିଓ ସବୁଦିନ ପକାବାର୍କେ ଚେଷ୍ଟା କରମି ଡେଲି। ତାର୍ ମାନେ ଗୁଟେ ଡେଲି ଦେଇ ନି ପାରଲେ ବି 2 ଦିନ ହେଲେ ଗୁଟେ ଦେମି। ଏଇଟା ଯେନ୍ତା ପୁରା 5 ଦିନ, 6 ଦିନ, 4 ଦିନ ପୁରା ବ୍ୟାଗ୍ ରଖି ଦଉଥିଲି। ଆଉ ଏଇଟା ଯେ ଦେଖୁନ୍, ଇହାଦେ ମୁଇଁ ଏଇଟା ଫେର୍ ଟିକେ ବନଉଥିଲି ଚା। ଆମେ ତ ସକାଲୁ ଚା ଚୁଇ ପିଆ ପୁଇ ଆମର୍ ସରିଥିଲାନ। ମୋର୍ ଗଇଁ ଆସିଥିଲେ, ମୋର୍ ମଝିଆ ଗଇଁ, ବେଲେ ତାଙ୍କୁ ଏଇଟା ଚା ଟିକେ, ମିକ୍ସଚର୍ ଆରୁ କ୍ରିମ୍ ରୋଲ୍ ଫାଲେ, ଇଟା ନମକିନ୍ ସାମାନ୍ ଟିକେ ଦଉଥିଲି ଖାଇବାର୍ ଲାଗି। ନାଇଁ ବୋଲୁଥିଲେ, ବାକି ଖାଇଦିଅ, ଚା ଟିକେ ପିଅ ବୋଇଲି। ଆଉ ଏଇଟା ଦେଖୁନ୍, ପୁଟଲ୍ ବି ଟିକେ ବାହାର୍ କଲି, ଡାଲମାରେ ଦେଲେ ଭଲ୍ ଲାଗ୍ବା। କେଡ଼େ କେଡ଼େ ସାଇଜ୍ର ପୁଟଲ୍। ଇଟା ଆମର୍ ଗାଁରୁ ନିକେଁ, ଆମର୍ ଗାଁରୁ ଇଟା ଅନା ହେଇଥିଲା। ଦେଖୁନ୍, ବଡ଼୍ ବଡ଼୍ ସାଇଜ୍ର ପୁଟଲ୍ ପୁରା। ତ ଏଇଟା ବି ଦୁଇ ଦୁଇ ଫାଲ୍ କରି ଦଉଛେଁ, ପକେଇଦେମି। ଆଉ ଯେତେ ପୁରୁଣା ଭିଡ଼ିଓ ହେଇଯିବା, ସେଟାକେ ଯଦି ପଛେ ଦେମି ବେଲେ ନିକେ, ସୋର୍ ନି ହୁଇ, କେନ୍ ଦିନେ କାଣା କରିଥିଲି, କାଣା କହୁଛେଁ। ତ ସେ ଭିଡ଼ିଓ ମାନେ ପୁରୁଣା ହେଇଗଲେ ଭଲ୍ ନି ଲାଗେ। ତ ଆଜିର ଭିଡ଼ିଓକେ ଟିକେ ଜଲ୍ଦି ଦେଇଦେବାର୍କେ ଚେଷ୍ଟା କରମି। କାମ୍ ଧାମ୍ ସାରଲେ ଟିକେ ଏଡ଼ିଟ୍ କାମଟା ପଟେଇ କରି ବ୍ଲଗ୍ଟା ଟିକେ ଜଲ୍ଦି ଜଲ୍ଦି ପକେଇଦେମି। ଆପଣମାନଙ୍କୁ ବି ଫ୍ରେଶ୍ ଭିଡ଼ିଓ ଦେଖବାକେ ଭଲ୍ ଲାଗ୍ବା। ହଁ, ଆଉ ଆଜ୍ଞା ନିକେଁ ବୃନ୍ଦାବନ ବି ଯାଇଥିଲେ। ଆକ୍ଚୁଆଲି ସେ ଯାଇଥିଲେ ଦିଲ୍ଲୀ ତାଙ୍କର୍ ଅଫିସ୍ କାମରେ। ତ ଦିଲ୍ଲୀ 2-3 ଦିନ ଲାଗି ଯାଇଥିଲେ, ଆର୍ ଦିନେକର୍ ଲାଗି ବୃନ୍ଦାବନ। ପୁରା ଦିନେକର୍ ଲାଗି ବି ବୃନ୍ଦାବନ ନି ଯାଇ, ବେଲେ ପୁରା ସକାଲ ସକାଲ ପହଞ୍ଚିତେ, ଆଉ ହେନ୍ତା 12-1 ବଜେ ଫିର୍ ବାହାରିକି ପଲେଇ ଆସ୍ତେ। ତ ସେନୁ ଦେଖୁନ୍, ଇଟା ପେଡ଼ା ଆନିଥିଲେ। ଏଟା ବାବୁ ନେଇକରି ନିକେ ଖାଇ ବି ସାରଲାନ। ଦେଖୁନ୍, ତାହାକେ ଭଲ୍ ଲାଗୁଛେ ଯେ, ଏତେ ସରି ବି ଗଲାନ, ଆଉ ଇଟା ଏତେ ବଚିଛି। ବେଲେ ମୁଇଁ ଗୁଟେ ଇଟା ଖାଉଥିଲି। ଗଧା ପଧା ପୂଜା ପୂଜି ସରଲା। ରନ୍ଧା ବଢ଼ା କଲା ବେଲେ ସୋର୍ କଲି ଯେ ପ୍ରସାଦ ଟିକେ ପେଡ଼ା ଗୁଟେ ଖାଏସିଁ ବୋଲି। ଆଉ ବେଶୀ କିଛି ନାଇଁ ବି ଆନି ସେନୁ, ତାଙ୍କର୍ ନ ଆକ୍ଚୁଆଲି ଟାଇମ୍ ବି ନି ଥାଇ। ବୃନ୍ଦାବନ ଯିବାର ହିସାବେ ନାଇଁ ଥାଇ। ମୁଇଁ କହେଲି ତାଙ୍କୁ, ଏତେ ପାଖ୍କେ ଯାଇଛ, ମହାପ୍ରଭୁଙ୍କର ଦର୍ଶନ କରିକି ଆସ। ତ ତାଙ୍କର୍ ଷ୍ଟାଫ୍ ପୁରା ସମସ୍ତେ ବି ବାହାରିଥିଲେ, ତ ହେଟା ଗଲେ, ପୁରା ରାତି ରାତି ଗଲେ ଆଉ ପୁରା ସକାଲ ସକାଲ ପହଞ୍ଚିଲେ, ଦର୍ଶନ କଲେ। ଆଉ ବାଙ୍କି ବିହାରୀ ମନ୍ଦିର ଗଲେ, ଭଗବାନଙ୍କ ବହୁତ ସୁନ୍ଦର ସେ ପୁରା ଦର୍ଶନ କରିଛନ୍। ଭିଡ଼ିଓ ମାନେ କରିଦେଇଛନ୍, ଆପଣମାନଙ୍କୁ ଦେଖାମି, ଦର୍ଶନ କରିବେ। ଆଉ ପ୍ରେମ ମନ୍ଦିର ଯାଇଥିଲେ, କୃଷ୍ଣ ଜନ୍ମଭୂମି ଯାଇଥିଲେ, ତ ହେଟା ମାନେ ସବୁ ଯେନ୍ଟା ହେଇପାରିଲା ଦର୍ଶନ କରିକି ଆସିଛନ୍। ଆଉ ଏଇଟା ବାବୁର୍ ଲାଗି ଦେଖୁନ୍, ଦିଲ୍ଲୀରୁ ଆନି ଦେଇଛନ୍ ଏଇଟା। ଏଇଟା ଗୁଟେ ଇମିଲିର ବଲ୍, ଇମିଲି ଚକୋଲେଟ୍, ଚକୋଲେଟ୍ ବୋଲୁଛେଁ, ବଲ୍ ଯେ ଜେଲିର ଯେନ୍ ଆଏସି। ଆଉ ଇଟା ସବୁ ପ୍ୟାକେଟ୍ ମାନେ ତାର୍ ଲାଗି ଆନି ଦେଇଥିଲି। ଏଇଟା କଞ୍ଚା ଆମର। ତ ଇଟା ମାନେ ସବୁ ମମି ଟିକେ ମୋର୍ ଚକୋଲେଟ୍ ମାନେ ଦେଖ ବୋଲିକରି ଇଟା ବସିଥିଲା, ହଁ, ପ୍ୟାକେଟ୍ ମାନେ ସବୁ ଧରିକରି। ଆଉ ବିଶ୍ୱାସ ନି କରବେ, ବହୁତ ଜଲ୍ଦି ଚକୋଲେଟ୍ ମାନେ ଖାଇଦେସି। ବେଲେ ଚକୋଲେଟ୍ ଖାଉ କି ନି ଖାଉ, ଇ ଜେଲି ବାଲା ବଲ୍ ମାନେ ଛୁଆମାନେ ଟିକେ ବେଶୀ ପସନ୍ଦ କରସନ୍। ତ ଗୁଟେ ପ୍ୟାକେଟ୍ ଅଛେ, ଆଉ ସାରିଦେଲାନ। ଆଉ ଇଟା ବି ତାର୍ ଲାଗି ଆନି ଦେଇଥିଲେ ସବୁ। ତ ଆନୁନ୍ ସାର୍ ଦେଖୁନ୍, ହେ ତାର୍ ସୁଜି ବୋର୍ଡଟେ ନିକେ କେନେ ପକେଇଦେଲାନ, ଏଇଟା ରବଡ଼ ମାନେ ସବୁ। ଆଉ ଏଇଟା ଖୁଲି ହଉଛେ ବୋଲି ମତେ ଦେଖଉଥାଏ, ଆଉ ଟିକେ ଦେଖେଇ ଦିଅ ମମି ବୋଲୁଛେ। ଏଇଟା ହଜେଇ ଦେସି ଏନ୍ତା ଜିନିଷ୍ ମାନଙ୍କୁ। ଛୁଆମାନେ ହେନ୍ତା କରସନ୍ ନ, ଯେନ୍ ଜିନିଷ୍ ହେଲେ ଟିକେ ଉଷା ଦେସନ୍, ଖେଲି ଖୁଲା ଦେବେ, କେନେ କେନ୍ଟା ପଡ଼ିଯିବା ଗଲା। ଇଟା ମାନେ ସବୁ ଖୁସି ହେବା ଦେଖଲେ ବୋଲି ଆନି ଦେଇଥିଲେ ତାହାକେ। ପାଣି ବୋତଲଟେ ନିକେ ବଢ଼ିଆଟା ଆନି ଦେଇଛନ୍, ପାଣି ସ୍କୁଲ ଗଲେ ନେଇକରି ଯିବୁ, ଯେନ୍କେ ଗଲେ ନେବୁ ବୋଲି। ତ ହିଆଡ଼େ ଦେଖୁନ୍, ମୋର୍ ମୁନଗା ଶାଗ୍ ବି ରନ୍ଧା ସରିଗଲା। ମା ଆକ୍ଚୁଆଲି ନା ମୁନଗା ଶାଗଟା ବାଛି କରି ଆନି ଦେଇଥିଲା। ତ ମୁଇଁ ଏଥିରେ ଆଜି ବଡ଼ି ଟିକେ, ପିଆଜ୍, ବାଇଗନ୍ ସବୁ ଲଗେଇ କରି ରାନ୍ଧିଛେଁ। ମତେ ନିକେ ସବୁ ଶାଗ୍ ବଢ଼ିଆ ଲାଗ୍ସି, ଯେନ୍ସି ବି ଶାଗ୍ ହେଇଥାଉ, ମୋର୍ ବହୁତ ପସନ୍ଦ ଖାଏବାକେ। ଆଉ ଇଆଡ଼େ ଡାଲମା, ଡାଲମା କହିପାରନ୍, ଯାହା କହିଲେ ହେବା, କାଏଁ ହେଲେ କି ଏଥିରେ ସବୁ ଟିକେ ଟିକେ ପକେଇ ପକା ଦେଇଥିଲି, ପୁଟଲ୍, ଗାଜର୍, ଆଲୁ କରି। ଇଟା ଆକ୍ଚୁଆଲି ଆଜ୍ଞାଙ୍କର ପସନ୍ଦ କି ସବୁ ପରିବା ଟିକେ ଡାଲିରେ ପଡ଼ଲେ ତାଙ୍କୁ ଭଲ୍ ଲାଗ୍ସି। ତ ଇଆଡ଼େ ଦେଖୁନ୍, କେନା ଶାଗ୍କେ ବି ଏଟା ଟିକେ ବାଛିଦେଲି ଆଉ ଧୁଇ ଧୁଆ କରି କାଟି ଦେଇକରି ରଖିଛେଁ। ଆପଣମାନେ କାଟସନ୍ କି ନାଇଁ, କେନା ଶାଗ୍ ରାନ୍ଧିଛନ୍ କି ନାଇଁ କହେବେ। ଆଉ ପୁଟଲ୍ ବି ଇଟା ଦେଖୁନ୍, ଦୁଇ ଦୁଇ ଫାଲ୍ କରିଦେଇଛେଁ, ଏଇଟା ତାୱା ଭଜା କରମି। ଆଉ ଭେଣ୍ଡି ବି କାଟି କରି ରଖିଛେଁ, କଡି ଭେଣ୍ଡି ଟିକେ କରମି। ଇଟା ସବୁ ଆଜିର ରନ୍ଧା ବଢ଼ା। ଦେଖୁନ୍, ଏଇଟା ସେ କେନା ଶାଗ୍ ରାନ୍ଧି ସାରଲି, ଆଉ କେତେ ଟିକେ ନ ହେଇଛେ ଦେଖୁନ୍, ପୁରା ଟିକେ ନ ଲଟକି ଗଲା ପୁରା କଢ଼େଇରେ। ତ ଇଆଡ଼େ ହେଇଛି ଭେଣ୍ଡି, କଡି ଆଉ ଟମାଟୋକେ ଇଟା ଖଟା ଟିକେ କରିଦେଲି। ଆଉ ଇଟା ବେଶୀ ପାଏନ୍ ନି ଦେଇ, ଏନ୍ତା ଶୁଖା ଶୁଖା ଟିକେ କରିଛେଁ, ଭଲ୍ ଲାଗ୍ବା। ଆଉ ପୁଟଲ୍ ବି ଭାଜି ସାରଲିନ ତାୱାରେ। ହେଟା ବଡ଼ ବଡ଼ ଫାଲ୍ କରିଥିଲି ତ, ତାୱାରେ ଏନ୍ତା କରି ଭାଜିଲେ ଭଲ୍ ଲାଗ୍ସି। ଗରମ ପୁଟଲ୍ ଭଜା ତାୱାରେ ଭାଜିଛେଁ, ଏଇଟା ପୁରା ଗରମ ଅଛେ। ଏନ୍ତା ଗରମ ଗରମ ପୁଟଲ୍ ଭଜା ଦୁଇ ଦୁଇ ଫାଲ୍ କରିଛ ବେଲେ ବଢ଼ିଆ ଲାଗ୍ସି ଖାଇବାର୍ ଲାଗି। ଏଇଟା ହେଥିର୍ ଲାଗି ପଛେ ଭାଜିଲି, ଗରମ ଗରମ ଖାଇବାର୍ ଲାଗି। ତ ଇହାଦେ ସବୁ ସରଲା ମୋର୍ ରନ୍ଧା ବଢ଼ା, ଆଉ ଜଷ୍ଟ ଟିକେ ବସିଛେଁ, ଫିର୍ ଖାନା ପିନା ଅଛେ। ଇଟା ନିକେ ଆଜି ଦେଖୁନ୍, ମୁଇଁ ବ୍ଲଗ୍ ଭିଡ଼ିଓ ବନଉଛେଁ, ଆଉ ଫେର୍ ଦୁଇ ତିନିଟା ଭିଡ଼ିଓ ସବୁ ଅଛି। ତ କେବେ କେନ୍ ବ୍ଲଗ୍ ଭିଡ଼ିଓ ଯିବା କିଛି ଭାବି ନି ପାରବାର୍, କେବେ କେନ୍ଟା ପକାମି। ଇଆଡ଼େ ଯେ ଟାଇମ୍ ନାଇଁ, ଆଉ ଖାଲି ଭିଡ଼ିଓ ବନେଇ କରି ରଖୁଛେଁ। ତ ଆଜି ଇଟା ନିକେ ଆମେ ଗୁଟେ କ୍ଲଚର୍ଟେ ଲଗେଇଥିଲି, ଦେଖୁନ୍, ଦେଖଉଥିଲି ଇଟା। ଏଟା ବି ଯେନ୍ ନାଇଟି ତାର୍ ମାନେ ପିନ୍ଧିଛେଁ, ପୁରା ଇ କଲର୍ର ଇ କ୍ଲଚର୍ ଏ, ଆଉ କେତେ ବଢ଼ିଆ ଲାଗୁଛେ ଦେଖୁନ୍। ଆଉ ଏଟାକେ ଏକ୍ଚୁଆଲି ନା ମୁଇଁ ବେନି ହେଇଥିଲି ବେଲେ ମୁଡ଼ି ଦେଇଥିଲି, ଆଉ ବଢ଼ିଆ ସେ ବାଲ୍ ବି ଧରୁଛେ। ମୋର୍ ନାଇଟିରେ ମ୍ୟାଚିଂ ହଉଛେ, ସେଥିର୍ ଲାଗି ନିକେ ମତେ ବଢ଼ିଆ ଲାଗଲା ବେଲେ ଲଗାସି ବୋଇଲି। ବହୁତ ସୁନ୍ଦର ଦିଶୁଛେ। ଆପଣମାନେ କହେବେ କେନ୍ତା ଲାଗୁଛେ ଯେ। ଆଉ ଇହାଦେ ଇଟା ମୋର୍ ବେଟୁ ବି ଟିକେ ଆସ୍ଲା, ମୋର୍ ଭିଡ଼ିଓ ଅନ୍ ଅଛେ ବୋଲି ଯଦି ପାଖେ ଥିବା କିନି ସାଙ୍ଗେ ସାଙ୍ଗେ ପଲେଇ ଆଏସି। ଇଟା ସେ ପଣସ ମା ବାପା ଯେନ୍ ଆନି ଦେଇଛନ୍ ବୋଲି କହୁଥିଲି, ଇଟା ରସିରେ ବାନ୍ଧିକରି ଆନି ଦେଇଛନ୍। ଇ ଭିତରୁ ନି ଇଟା କଟା ହେଇଛେ ଦେଖୁନ୍, ମଝିରୁ କାଟି ଦେଇଛନ୍, କାଟି ପାରବି କି ନାଇଁ ବୋଲି। ଆମେ ଆଜି ରାତି ଇଟା ବାହାର୍ କର୍ମୁ। ଆଉ ଇଆଡ଼େ ଇଟା ସବୁ ସାମାନ ଟିକେ ଟିକେ ଯେନ୍ଟା ଆନି ଦେଇଥିଲି, ଏଟା ସମୋସା, ବରା, ବରା ନି, ଆଲୁଚପ୍ ଆନି ଦେଇଥିଲି। ଆଉ ଇଟା ବାବୁ ଲାଗି ଆଲୁ ଚିପ୍ସ ସେଟା ମାନେ ସବୁ ଆନି ଉନା ଦେସନ୍। ଇ ଭିଡ଼ିଓ ଆକ୍ଚୁଆଲି ମୁଇଁ କାଲି କରିଥିଲି, ଆଜିର ନାଇଁ ସେ। ଆଉ ଏଟା ଶାଗ୍ ମାନେ ଦୁଇ ତିନି ପ୍ରକାରଟା ଆନି ଦେଇଥିଲି। ମତେ ନା ପଣସ ପାଚବାଟା ଖାଇବାର୍ କେ ବହୁତ ଇଚ୍ଛା ଲାଗୁଥିଲା। ବେଲେ ମା'କେ କହିଦେଲି, ଦୁଇ ତିନିଟା ଯେନ୍ ପଣସ ପାଚଲାଟା ଗଛେ ଅଛି, ତୁଲି ଦେଇଥ ଯେ, ଯେଭେ ଆସ୍ବ ଆନିଦେବ ବୋଲି। ବେଲେ ହେଟା କଣ୍ଟା ଗୁଟେ ଫେର୍ ପିଟବାର୍ ପଡ଼୍ସି କିନି ସେ ପଣସରେ, ନା ହେଲେ ନି ପାଚି। ତ ପାଚଲା ଯେନ୍ତା ହେଟା ଆଇସିଥିଲି। ଆର୍ ଡୁଙ୍ଗରିପାଲି ବି ଗଲି ମୋର୍ ବଡ଼୍ ନାନୀ ଘର୍। ତ ଇନ ଇଟା ସାମାନ ଦେଇଦେଲେ। ଇଟା ଦେଖୁନ୍, କର୍ଲା ବି ଗୁଟେ ଗୁଟେ ଅଛେ, ଆମର୍ ପୁରା ଦେଶୀ ବାଡ଼ିର କର୍ଲା ଇଟା। ଆଉ କର୍ଲା ଶାଗ୍ ସାଙ୍ଗେ କର୍ଲା ଗୁଟେ ଗୁଟେ ପଡ଼ିଛେ। କର୍ଲା ଶାଗ୍ ଦିନେ ମୁଇଁ ରାନ୍ଧ୍ମି, ସେଟା ଅଲଗା ରାନ୍ଧ୍ମି। ଆଉ ମୋର୍ ପାଖେ ଧନିଆ ଜିରା ପାଉଡର ସରିଯାଇଛେ, ବେଲେ ମା ଯେନ୍ଟା ମତେ ସବୁବେଲେ ଦେସି ମୁଇଁ ତରକାରୀ ପତରରେ ପକାସି, ସେଟା ମୋର୍ ପାଖେ ସରିଗଲାନ। ତ ମୋର୍ ମା ପାଖେ ବି ଇହାଦେ ବେଶୀ ନାଇଁନ, ତ ଯେତେ ବି ଅଛେ ମତେ ଆନିଦେବ ବୋଲି ହେଟା କହିଥିଲି। ଆଉ ଇଟା ସବୁ ପ୍ରକାରର ଶାଗ୍ ଦେଖୁନ୍, ଇଟା ହଉଥିଲା କେନା ଶାଗ୍, ଆଉ ଆର ସାଇଡ୍ ଥିଲା ଇଟା ମୁନଗା ଶାଗ୍। ତ ଇଟା ସବୁ ତିନ୍ ଚାର୍ ପ୍ରକାରର ଶାଗ୍ ଆମର୍ ବାରିରେ ହିଁ ଶାଗ୍ ହେଇଛେ। ଆଉ ଗୁଟେ ହଉଛେ ପୋଇ ଶାଗ୍। ପୋଇ ଶାଗ୍ ବାକି ଇଟା ପଛେ ରାନ୍ଧ୍ମି। ଏଥିରେ ଦେଖୁନ୍, ଇଟା ପୋଇ ଶାଗ୍‌ର ଯେନ୍ ନାଡ଼ ନି ଥିସି, ହେ ନାଡ଼ ସାଙ୍ଗେ ରାନ୍ଧ୍ବେ, ବଢ଼ିଆ ଲାଗ୍ସି। ଆଉ ପୋଇ ଶାଗ୍ ମୁଇଁ ବହୁତ୍ ଥର୍ ରାନ୍ଧ୍ଲିନ, ବାଇଗନ୍, ଆଲୁ, ମାଖନ୍ ସବୁ ଦେଇକରି ରାନ୍ଧ୍ବେ, ଟେଷ୍ଟି ଲାଗ୍ସି। ତ ଇଟା ସବୁ, ଆଉ ହେ ପୁଟଲିରେ ଯେନ୍ ହେଟା ନିକେ ସୁର୍ସୋ, ମୋର୍ ମା ଧୁଇ ଧୁଆ କରି ଆନି ଦେଇଛେ, ବାକି ନିକେ ଭଲ୍ସେ ନି ଶୁଖିଥାଇ, ତ ମତେ ଆର୍ ଥରେ ଅଧେ ଶୁଖାବାର୍ ପଡ଼ବା। ତ ଇଟା ବାବୁର ଆଇସ୍କ୍ରିମ୍, ଇହାଦେ ନ ହେଟା ଖାଇମି ବଏଲା, ତ ତାହାକେ ହେଟା ଦେଇ ଦଉଥିଲି ଖାଇବାର୍ ଲାଗି। ଆଉ ଗୁଟେ ଜିନିଷ୍ ଦେଖୁନ୍, କଦଲୀ। ଇ କଦଲୀର କଲର୍ ଟିକେ ଅଲଗା ନି ଲାଗୁଛେ କେଁ କହେବେ? ବାକି ଇ କଦଲୀର କଲର୍ ଏକା ଏନ୍ତା ଏ। ବଢ଼ିଆ ମିଠା କଦଲୀ ଏ ପୁରା, ଖାଇବେ ବେଲେ ବହୁତ୍ ଟେଷ୍ଟି ଏ। ଆଉ ଇଟା ନିକେ ଯେତେବେଲେ ପାଚ୍ଲା ତାର୍ ଛାଲି କଲା ବାଗିର୍ ହେଇଥିଲା, ଯେତେବେଲେ ଗଛୁ ତୁଲଲେ, ତ ଇଟା ତ ଖରାପ୍ ହେଇଗଲାନ ବଲବେ, ଯେନ୍ ମାନେ ଇ କଦଲୀର ଇଟା ନାଇଁ ଦେଖିଥିବେ। ବାକି ତାର୍ ରଙ୍ଗ୍ ହେନ୍ତା କଲା ହେଇଥିଲା। ଇହାଦେ ଯେ ଦେଖୁନ୍, ପୁରା ହଲଦିଆ ବି ନାଇଁ, ଗୁଟେ ଅଲଗା ଟାଇପ୍‌ର କଲର୍ ଦିଶୁଛି। ବାକି ତାର୍ ଭିତର୍ ତାର୍ ମାନେ ବହୁତ୍ ଟେଷ୍ଟି, ବଢ଼ିଆ ଲାଗୁଛି। ତ ଇଟା ସବୁ ସାମାନ ଆନି ଉନା ଦେଇଥିଲି। ସୁର୍ସୋକେ ଟିକେ ମୁଇଁ ଶୁଖେଇ ଶୁଖା ଏଟା ଦେଲି, କାଏଁ ହେଲେ କି ଟିକେ ଉଦା ଉଦା ଥିଲା। ଆଉ ସାମାନ ପତର୍ ଇଟା ରଖା ରଖି କରି ଦଉଥିଲି। ଆଉ ଦୁରିଆରୁ ଦେଖୁଛେଁ, ଦେଖୁନ୍ ପଣସର ସାଇଜ୍ କେଡ଼େ ଅଛେ ଯେ। ମଝିରୁ ତ ଇଟା କାଟି ଦେଇଛୁଁ, ବାକି ପାଚବା କି ନାଇଁ ବୋଲୁଥିଲେ ବାପା, ବାକି ବଢ଼ିଆ ସେ ପାଚଲା। ମୁଇଁ ଆପଣମାନଙ୍କୁ ରାତି ଇଟା କାଟିଛୁଁ, ଦେଖାମି। ଆଉ ରାତି ବେଲେ ତାର୍ ପଛର୍ ଦିନେ ରାତି କାଟିଲୁଁ, ଯେନ୍ ଦିନେ ଆନିଥିଲେ ହେ ଦିନେ ରାତି ନି କାଟି, ଦିନେ ରଖଲା କି ନିକେ ବଢ଼ିଆ ସେ ପାଚିଗଲା। ଆଉ ଇଟା ସୁର୍ସୋ ବି ମୁଇଁ ଶୁଖେଇ ଦେଇଥିଲି। ଆନୁ ଅନୁସାରେ ଇଟା ଟିକେ ଉଦା ଉଦା ଥିଲା ବେଲେ ମା ଇଟା ଯେତେବେଲେ ଶୁଖେଇଥିଲା ନିକେ ବର୍ଷା ହେଲା, ତ ସାଙ୍ଗେ ସାଙ୍ଗେ ଆନି ପକାଲା, ଆଉ ବାହାରେ ନି ଶୁଖେଇନ। ବେଲେ ଇଟା ମୁଇଁ ଘର୍ ଭିତରେ ଦିନେ ଆଉ ବାରିଆଡ଼େ ଫିର୍ ଦିନେ କରି ଶୁଖେଇଦେଲି ସୁର୍ସୋକେ। ଧୁଇ ଦେଇକରି ଟିକେ ଇଟା ଦେବ ହେଲେ ଭଲ୍ ହେସି, ନାଇଁ ହେଲେ ଗୁଡ଼ି ମାଟି ଯେନ୍ ଥିସି। ଆଉ ଧନିଆ ବି ମୁଇଁ ଅନେକ କରିଥିଲି, ଧନିଆ ଗୁଟା ଧନିଆ ତାର୍ ମାନେ ମା ଅଛେ କହିଥିଲା, ତ ସେଟା ଏକ୍ଚୁଆଲି ସେଟା ବି ନି ପାଛ୍ରିବାର୍ ଥାଏ। ବେଲେ ସେଟା ବି ଡବାରେ ଅନା ହେଇଛେ। ବାକି ମୋର୍ ମା ଯେବେ ଫେର୍ ଇନ୍କେ ଆସ୍ବେ ନିକେ ସେଟା ପାଛ୍ରି ଦେମି, ଆଉ ଇ ଧନିଆ ଡବା ଏନ୍ତା ରଖିଥିବୁ ବୋଲଛନ୍। ବେଲେ ସେ ଧନିଆ ଡବାକେ ସେନ୍ତା ମୁଇଁ ରଖିଦେଇଛେଁ, ମୋର୍ ମା ଯେଭେ ଆସ୍ବେ ସେଟା ପାଛ୍ରି ଦେବେ। ଆଉ ଶାଗ୍ ବି ତ ହେଟା ଦିନେକେ ସବୁ ରାନ୍ଧି ନି ହୁଏ ବେଲେ ଫ୍ରିଜରେ ରଖିକରି 2 ଦିନ୍ 3 ଦିନ୍ କରି ଶାଗ୍ ବି ରାନ୍ଧିଛେଁ। ଆଉ ଏଇଟା ହଉଛେ ଦେଖୁନ୍ ଧନିଆ ଡବା, ଏଥିରେ ସବୁ କାଟି କୁଟା ସବୁ ଅଛେ ଥେଲ୍। ମୋର୍ ମା ଆସ୍ଲେ ହେଟା, ମତେ ଏନ୍ତା ପଛରା ପଛରି ଠିକ୍ ସେ ନି ଆସେ, ମୁଇଁ ନି ଜାନେ। ବେଲେ ମୋର୍ ମା ଆସ୍ଲେ ହେଟା ଭଲ୍ସେ ପାଛ୍ରି ପୁଛ୍ରା ଦେବାନ, ମୁଇଁ ରଖିଦେଇଛେଁ ଏଇଟା ସେ ଡବା ରଙ୍ଗୁ। ଆଉ ଏଇଟା ଦେଖୁନ୍ ଭିତରେ ଯେନ୍ ଗୁଟେ ଗୁଟେ କୁଟି ଅଛେ, ଏଟା ସାଫ୍ ହେଇଗଲେ ବଢ଼ିଆ ହେବା। ଏଇଟା ସବୁ ଗୁଟା ଗୁଟା ଜିନିଷ୍, ସୋର୍ଷୋ ଆଉ ଧନିଆ। ଆଉ ଆଜି ଇଟା ସନ୍ଧ୍ୟାରେ ନିକେ ଆମେ ଟିକେ ବାହାରୁଥିଲୁ ବାବୁର ସାଙ୍ଗ୍ ଘର୍ ଗୁଟିକେ ଯିବାର୍ ଲାଗି। ଆଉ ଇଟା ଆଜ୍ଞା ଦେଖୁନ୍, ସନ୍ଧ୍ୟାରେ ଚାଉଲ୍ ବରା ଆଉ ଟମାଟୋ ଚଟନି ଆନିଥିଲେ, ସେନେ ଖାଇଲେ ତ ବହୁତ ବଢ଼ିଆ ଲାଗଲା। ବେଲେ ଏଇଟା ଘରକେ ବି ଆନି ଦେଇଥିଲି, ବହୁତ ଟେଷ୍ଟି ପୁରା ଲାଗ୍ସି ଚାଉଲ୍ ବରା ସନ୍ଧ୍ୟାରେ ଟିକେ ଖାଇବି ବେଲେ। ବାକି ସବୁ ଜାଗାଟା ଭଲ୍ ନି ଲାଗେ, କେତେଟା ଜାଗା ଅଛି ଆମର୍ ଏନ୍ତା ବଲାଙ୍ଗୀରରେ ତ ଭଲ୍ ଲାଗ୍ସି। ଆଉ ମୁଇଁ ଯେନ୍ତା କହୁଥିଲି ବାବୁର ସାଙ୍ଗ୍ ଘରକେ ଯିମୁ ବୋଲି, ତ ତାର୍ ଲାଗି ଇଟା ଗିଫ୍ଟଟେ ନେଇ ଦଉଛୁଁ ଦେଖୁନ୍। ବାବୁର ସାଙ୍ଗେ ପଢ଼୍ସି, ବାବୁ ତାର୍ ସାଙ୍ଗେ ନିକେ ବହୁତ ସାଙ୍ଗ୍ ହେସି, ତାର୍ ନାଁ ଶ୍ରେୟାଂଶୀ। ତ ତାର୍ ଗୋଡ଼୍ ନା, ଏକ୍ଚୁଆଲି ଆଣ୍ଠୁ ଜାଗା ତାର୍ ଅପରେସନ୍ ହେଇଛେ। ତ ସେ ନିକେ ଥରେ କି ଥରେ ନାଇଁ, ଦୁଇଥର ଅପରେସନ୍ ହେଲାନ। ଛୋଟ୍ଟେ ଛୁଆ ଭାବଲେ ବହୁତ ଖରାପ୍ ଲାଗ୍ସି। ତାର୍ ମା ସାଙ୍ଗେ ହେଟା ମୁଇଁ କଥା ହେଇଥିଲି ବେଲେ, ଇଟା ଦିଲ୍ଲୀରେ ଅପରେସନ୍ କରିକି ଆନିଛନ୍ ଦୁଇଥର, ଥରେ ଭୁବନେଶ୍ୱରରେ କରିଥିଲେ ଆଉ ଥରେ ଦିଲ୍ଲୀନେ। ଆଉ ସ୍କୁଲ୍ ବି ଇଟା ନାଇଁ ଯାଇପାରେ, କେନ୍ତା କରି ହେଲେ ଯିବା କହୁନ୍। ବେଲେ ହେଟା ଫ୍ରୁଟ୍ସ ଟିକେ ବି ବାଟେ ଘିନ୍ଲୁ ଆରୁ ଆଇଥିଲୁ ତାଙ୍କର୍ ଘରକେ। ଆଉ ବାବୁ ଇଟା ନିକେ ଖେଲୁଥିଲା। ଦୁଇ ଜଣଙ୍କୁ ଇଟା ଆସ୍ଲା ବେଲେ ମୁଇଁ ଫଟୋ ଟିକେ କରୁଥିଲି, ଦୁଇ ଜଣ ଇଟା ବସିକରି ବଢ଼ିଆ ସେ ଖେଲୁଥିଲେ। ଆଉ ତାଙ୍କର୍ ଘରେ ପୁରା ରହିଲୁ ଘଣ୍ଟେ 1.5 ଘଣ୍ଟାଟେ। ହେଟା ବାବୁ ତାର୍ ସାଙ୍ଗେ ବି ଖେଲି ନି ପାରୁଥାଇ। ଆଉ ଗଲେ ହେଟା, ଆମେ ଗଲୁଁ ବେଲେ ହେଟା ନିକେ ବଢ଼ିଆ ସେ ବସିକରି ଖେଲଲେ। ଆଉ ଏଟା ଆସ୍ଲୁଁ ଘରକେ, ଆଉ ଆମର୍ କାମ୍ ଦେଖୁନ୍, ଲାଗି ପଡ଼ିଛୁଁ। ଏଟା ପଣସ ଛଡ଼ାବାର୍ ଥି, ଆଉ ପୁରା ପାଚି ଯାଇଛେ, ପୁରା ଘର୍ ମଗମଗେଇ ଯାଉଥିଲା ପଣସ ଯେନ୍ ପାଚ୍ଲା ବାସ୍ନାଟେ ନି ଆଏସି କେଁ, ଆଉ ବହୁତ୍ ବଢ଼ିଆ ସେ ପାଚିଛେ, ଆଉ ଏତେ ଟେଷ୍ଟି ଲାଗୁଛେ, କାଣା କହେମି, ସେ ଖଜା ପଣସ। ତ ଆପଣମାନଙ୍କୁ ଭଲ୍ ଲାଗ୍ସି କି ନାଇଁ ପାଚ୍ଲା ପଣସ କହେବେ, ମତେ ବହୁତ୍ ବଢ଼ିଆ ଲାଗ୍ସି। ତ ଇଟା ବାବୁ ବଏଲା ନି କେଁ, ବାପା ଖାଲି ଇଟା କରବେ କେଁ, ମୁଇଁ ବି କର୍ମି ବଏଲା। ଆମେ ମୁହଁ କାନ୍ ଇଟା ଧୁଇ ହେଲି, ଆସ୍ଲି ଆରୁ ଟିକେ ଫ୍ରେଶ୍ ହେଲି। ଆର୍ ଇହାଦେ ଆପଣମାନଙ୍କୁ ଦେଖାମି ଆଜ୍ଞା, ଯେନ୍ ଯାଇଥିଲି ବୃନ୍ଦାବନ ନିକେଁ, ବାଙ୍କି ବିହାରୀର, ସେନର୍ ଭିଡ଼ିଓ କରିକି ଆନି ଦେଇଛନ୍, ଦର୍ଶନ କରିଛନ୍। ମତେ ଏତେ ତାର୍ ମାନେ ଇଟା ଲାଗଲା ନିକେଁ ଦେଖିକରି, ଆଜ୍ଞା ପୁରା ବହୁତ୍ ବଢ଼ିଆ ସେ ଦର୍ଶନ କରିଛନ୍। ମୁଇଁ ଭିଡ଼ିଓ ଫଟୋ ଟିକେ କରିଥିବ ବୋଲିଥିଲି। ଆଉ କୃଷ୍ଣ ଜନ୍ମଭୂମି ବି ଯାଇଥିଲି, ବାକି କୃଷ୍ଣ ଜନ୍ମଭୂମି ଭିତରଟା ନି କରି ଦ୍ୱାରିକାଧୀଶ ଯାଇଥିଲି। ତ ଯେନ ପ୍ରେମ୍ ମନ୍ଦିର୍ ଯାଇଥିଲି, ତ ସବୁଠାନର୍ ଭିଡ଼ିଓ ଟିକେ ଟିକେ ଫଟୋ ଅଛେ, ତ ଆପଣମାନଙ୍କୁ ବି ମୁଇଁ ଦେଖାମି, ଆପଣମାନେ ବି ଦର୍ଶନ କରବେ। ତ ଇଟା ନିକେଁ ମୁଇଁ ପହେଲା ରଖିଦେଲି, କାଲି ସକାଲୁ ଭୋଗ ଲଗାମି ଠାକୁର ଠାନେ। ତ ମହାପ୍ରଭୁ ଠାନେ ପହେଲା ମୁଇଁ ଭୋଗ ଲଗାମି ଆଉ ସେଟା ରଖିଦେସି, ତାର୍ ପରେ ଆମେ ଖାନା ପିନା କର୍ମା ବଇଲି। ଏଟା ଟିଫିନ୍‌ରେ ବାହାର କରିକିରି 7-8ଟା ବାଗି ରଖିଦଉଥିଲି। ଆଉ ବାବୁ ବି କିଛି ଇଟା ନି କରି, ପହେଲା ପ୍ରସାଦ ଲାଗି ରଖମା ବେଟା, ତାର୍ ପରେ ଯେ ଖାନା ପିନା ବେଲେ ହଁ ବଲସି। ତ କେତେଟେ ବାହାରିଛେ ଏଟା ଦେଖୁନ୍, ଗୁଟେ ଏଥିରେ ପୁରା ଏତେ ହେଇଛେ ଆଉ ଗୁଟେ ଇଟା ଏତେ ଦେଖୁନ୍, ବହୁତଟେ ପୁରା ବାହାରଲା। ଆଉ ଏତେ ଟେଷ୍ଟି ଲାଗୁଛେ, କାଣା କହେମି, ବହୁତ ବଢ଼ିଆ ଲାଗୁଛେ ପୁରା। ଆପଣମାନେ ଏନ୍ତା ପଣସ ଖାଇଛନ୍ କେଁ କହେବେ ତ। ଆଉ ଗୁଟେ ଗୁଟେ ପଣସ ଭଲ୍ ନି ଲାଗେ, ଆଉ ଇଟା ଭଲସେ ପାଚିଥିଲା ବେଲେ ହେଥିର୍ଲାଗି ଏକା ବଢ଼ିଆ ଲାଗୁଥିଲା। ତ ଆଜ୍ଞା ଯେନ୍ ବୃନ୍ଦାବନ ଯାଇଥିଲେ ବୋଲି କହିଥିଲି, ଦେଖୁନ୍ ଇଟା ପହଞ୍ଚୁନ୍ ସାର୍ ପହେଲା ଗେଟ୍‌ରେ ଭିଡ଼ିଓ କରିଦେଇଥିଲେ। ଆର୍ ଇଆଡ଼େ ଯେ ଦେଖୁନ୍ ବାଙ୍କି ବିହାରୀ ମନ୍ଦିର୍ ଯେନ୍ ଗଲି, କେତେ ବଢ଼ିଆ ଦର୍ଶନ କରିଛନ୍, କେତେ ଭିଡ଼। ବାକି ଯେତେବେଲେ ମହାପ୍ରଭୁର ଦର୍ଶନ ପାଇଯିବ ନିକେଁ, ପୁରା ଜୀବନରେ ଯେନ୍ ଶାନ୍ତି ଦେଖୁନ୍। ଆଉ ଏତେ ସୁନ୍ଦର ଦର୍ଶନ କରବେ, ଆଉ ଭଗବାନଙ୍କୁ ପୁରା ଏତେ ପାଖୁ ଦେଖିକରି। ମୁଇଁ ତ ଭିଡ଼ିଓ ଫଟୋ ଦେଖିକରି ମତେ କେନ୍ତା ଲାଗିଗଲା। ତ ମୁଇଁ ଭାବଲି ଆପଣମାନଙ୍କୁ ବି ଟିକେ ଦର୍ଶନ କରିଦେସି, ମୋର୍ ପାଖେ ଯେହେତୁ ଭିଡ଼ିଓ ଅଛେ। ଆପଣମାନେ କିଏ କିଏ ଯାଇକରି ବାଙ୍କି ବିହାରୀ ମନ୍ଦିର୍ ମହାପ୍ରଭୁଙ୍କର ଦର୍ଶନ କରିକରି ଆସ୍ଲେନ କେଁ କହେବେ। ଆଉ ଇଆଡ଼େ ନା ବହୁତଟେ ଗଲି ଥିସି, ସେନେ ମିଠା ପେଡ଼ା ବିକ୍ରି ହଉଥିସି। ତ ପେଡ଼ା ନିକେଁ ସବୁଆଡ଼େ ତାର୍ ମାନେ ବୃନ୍ଦାବନରେ। ତ ଇଟା ବହୁତଟେ ଯେନ୍ ଗଲି ମାନେ ଥିସି, ଇଟା ଗୁଟେ ଗଲିରେ ଦେଖୁନ୍ ଖାଲି ପେଡ଼ା ଦୁକାନରେ ସବୁଆଡ଼େ ଲାଗିଛି। ତ ଇଟା ବି ଭିଡ଼ିଓ ଟିକେ ଟିକେ କରିଦେଇଥିଲି। ଆଉ ପେଡ଼ା ଆନିକରି ଖାଲି ଆସିଥିଲି, ଆଉ କିଛି ସାମାନ ନି ଆନି। ଗୁଟେ ପ୍ୟାକେଟ୍ ପେଡ଼ା ଆନିଥିଲି ଯାହା। ବହୁତ ଇନର୍ ଟେଷ୍ଟ ଅଲଗା ଲାଗ୍ସି। ଆମର୍ ଇଆଡ଼ର ପେଡ଼ା ଆଉ ଇନର୍ ପେଡ଼ାର ଟେଷ୍ଟ ବହୁତ ଅଲଗା। ଆଉ ପ୍ରେମ ମନ୍ଦିର ବି ଯାଇଥିଲି ବୁଲବାର୍ ଲାଗି। ସେନେ ଟାଇମ୍ ଦରକାର ପୁରା 3-4 ଘଣ୍ଟା। ଯଦି ସେନେ ରହିବେ, ବଢ଼ିଆ ସେ ବୁଲବେ 2-3 ଘଣ୍ଟା ଅତି ଇଟାରେ। ସେନେ ତ ଟାଇମ୍ ବେଶୀ ନି, ବହୁତ ଜାଗା ବୃନ୍ଦାବନରେ ଅଛି ଯିବାର୍ ଲାଗି। ତ ଇମାନଙ୍କର୍ ଟାଇମ୍ ବି ନି, ଆଜ୍ଞା ଘରେ ଯେନ୍ ଯାଇଥିଲେ ତାଙ୍କର୍ ଷ୍ଟାଫ୍ ସଭେ, ତ ଯେତ୍କି ପାରଲେ ତାର୍ ମାନେ ଟିକେ ସବୁଆଡ଼ୁ କିନ୍ଦ୍ରି କୁନ୍ଦ୍ରା ଦେଇଛନ୍। ଆଉ ବର୍ଷା ପାଖେ ଦିନେ ହେଇଥିଲା, ବହୁତ ବର୍ଷା ବୃନ୍ଦାବନରେ। ତ କେତେ ସୁନ୍ଦର ଲାଗୁଛେ ଜାଗା ଦେଖୁନ୍, ଭଗବାନଙ୍କର୍ ଦର୍ଶନ କରବେ, ଭଗବାନଙ୍କର୍ ଜାଗା, ତ ସେନୁ ଆ ବାଗିର୍ କେତେବେଲେ ବି ନି ଲାଗେ। ଆଉ କହୁଥିଲେ ଆସ୍ଲେ ଆଉ ଏନ୍ତା ଲାଗୁଥିଲା କେଁ ସେ ଜାଗା ଛାଡ଼ିକରି ଆ ବାଗିର୍ ନି ଲାଗେ, ବୃନ୍ଦାବନ ପହଞ୍ଚି ଗଲି ଯେନ୍ତା କହୁଥାନ୍। ତ ମୁଇଁ ତାଙ୍କୁ କହିଥିଲି, ଦିଲ୍ଲୀ ଯାଇଛ, ଏତେ ପାଖ୍କେ ଯାଇଛ ଇନୁ, ଆଉ ସବୁବେଲେ ଥୋଡ଼େ ଯାଇ ପାରବ କେଁ, ଯାଅ ବୃନ୍ଦାବନ ଦର୍ଶନ କରିକି ଆସ। ତ ଠିକ୍ କହୁଛ ବୋଇଲେ। ତାଙ୍କର୍ ଷ୍ଟାଫ୍ ବି ଯେତେ ଜଣ ଯାଇଥିଲେ ସମସ୍ତେ ଦର୍ଶନ କରିକି ଭଗବାନଙ୍କର ଆସିଛନ୍। ତ ଇଟା ଥିଲା ଫ୍ରେଣ୍ଡ ଆଜିର ବ୍ଲଗ୍। ଆଶା କରୁଛେଁ ଆପଣମାନଙ୍କୁ ଭଲ୍ ଲାଗିଥିବା। ଚ୍ୟାନେଲ୍ ଯେନ୍ମାନେ ନୂଆ ଅଛନ୍ ଗୋଟେ ସବସ୍କ୍ରାଇବ୍ କରିଦେବେ, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ବି ଟିକେ ଟିକେ ସେୟାର କରିଦଉଥିବେ, ଲାଇକ୍ କରବେ, କମେଣ୍ଟ କରବେ। ଫେର୍ ଗୁଟେ ମୋର୍ ନୂଆ ଭିଡ଼ିଓ ଆସ୍ବା, ତ ସେତେବେଲେ ତକ୍ ମୋର୍ ଆଜିର ବ୍ଲଗ୍‌କେ ଆପଣମାନେ ଦେଖୁଥାଉନ୍। ତ ଆଜିର୍ ଲାଗି ମୁଇଁ ରହୁଛେଁ, କାଲି ଫେର୍ ଗୁଟେ ନୂଆ ଭିଡ଼ିଓରେ ଦେଖା ହେମା। ତ ରହେଲି, ବାଏ ବାଏ।